ବରଣପୁର ସେ ଗାଁଟା ଅଛେ, ମାନେ ଗୁଟେ ରେଭିନ୍ୟୁ ଭିଲେଜ୍ ହେଲେ ବି ସେ ଗାଁକେ ସରକାରୀ ରୋଡ଼ର କନେକ୍ସନ୍ ହିଁ ନାଇନ, ଟୋଟାଲି ନାଇନ ପୁରା। ଯେନ୍ ବି ରାସ୍ତା ମାନେ ଅଛେ ଆଜ୍ଞା, ତାର୍ ଶୋଚନୀୟ ଅବସ୍ଥା ଏ। ବର୍ଷା ମାସ ଇ ରୋଡ଼ରେ ଆସବାରଟା ଏତେ ମୁସ୍କିଲ୍ ଏ, ଗାଡ଼ି ମଟର ତ ଛାଡୁନ୍, ଚାଲିକିରି ଆବାରଟା ବି କଡ଼ା ହେସି। ତ ଫେର୍ ବି ଆମେ ବହୁତ ଚେଷ୍ଟା କଲୁ ଗାଁ ବାଲେ ସମସ୍ତେ ମିଶିକିରି, ତ ଇ ରୋଡ଼କେ ଗୁଟେ ସରକାରୀ ରୋଡ଼ ବନାବାର୍ ଲାଗି, କେନ୍ସି ବି ଫଣ୍ଡରୁ ପଇସା ଆନିକିରି କରବାର୍ ଲାଗି ବହୁତ ଦିନ ଘାଣ୍ଟି ହେଲୁ, ବିଲକୁଲ ହେଇ ନାଇଁ ପାରଲା। ଲାଷ୍ଟକେ ଆଜ୍ଞା ତାକର ଅବସ୍ଥା ଦେଖିକିରି ବହୁତ ଦୁଃଖ ଲାଗଲା, ସେଥିର୍ ଲାଗି ଗୁଟେ ଚେଷ୍ଟାଟେ କରାହେଲା। ଗାଁ ବାଲେ ବି ବିଚରେ ତାହାକୁ ବହୁତ ବହୁତ ଧନ୍ୟବାଦ। ସେମାନେ ସମସ୍ତେ ଗୁଟେ ଗୁଟେ ସବୁ ଘରୁ ଜଣେ ଜଣେ ବାହାରିକିରି ଗୁଟେ ଗୁଟେ କୋଡ଼ି ଧରିକିରି ଆସିଥିଲେ। ଇ ରୋଡ଼ ଯେତେବେଲେ ବନା ହେଲା, ସମସ୍ତଙ୍କର ସହଯୋଗ ରହିଛେ। ଜେସିବି ଟ୍ରାକ୍ଟର ଲଗେଇକିରି କଲୁ, ନିଜର ସ୍ୱ ଖର୍ଚ୍ଚାରେ, ନିଜର ଖର୍ଚ୍ଚାରେ କରାହେଲା। ଇନ ପ୍ରଶାସନ ବି ଟିକେ ନଜର ଦେବାର କଥା, ଯେହେତୁ ଆମେ ନିଜେ କରିଛୁ ଇ କାମଟା। ପ୍ରଶାସନ ହାରିଗଲା ପରେ ହାରିଗଲା ବୋଲା ଯିବାର ନ, ଯେହେତୁ ନି କରିପାରିଲା, ତ ଆମେ ନିଜେ କରିଛୁ ଇ କାମ। ଯେହେତୁ ପ୍ରଶାସନ ଇହାଦେ ହେଲେ ଟିକେ ଚେତୁ, ଟିକେ ଧ୍ୟାନ ଦଉ, ଇ ଗାଁକେ ଗୁଟେ ରୋଡ଼ଟେ ବନାଯାଉ। ଇ ଗୁଟେ ରୋଡ଼ଟେ ବନେଇ ପାରିଲେ ଗୁଟେ ଗାଁର ଲୋକ୍ ଯିବାର ଆସବାରେ ସୁବିଧା ହେଇପାରବା। ଆଜ୍ଞା ନମସ୍କାର। ଇଟା ଗୁଟେ ରାସ୍ତାଟେ ଅଛେ, ଇଟା ହଲନକନା ସେନୁ କେନ୍ଦୁଭଟାକେ ଟଚ୍ କରୁଥିବାର ରାସ୍ତା। ଆଉ ଇ ରାସ୍ତାର ଅବସ୍ଥା ବହୁତ ଖରାପ ଥିଲା। ଅଷାଢ଼ ମାସେ ପୁରା କାଦୁଅ ହେଇଯାଉଥିଲା, କାଦୁଅ ଚିଖଲ ହେଇଯାଉଥିଲା, ଯଦ୍ୱାରା ଚାଲିକିରି ଯିବାର ପଡୁଥିଲା। ରାସ୍ତାର କିଛି ସୁବିଧା ନାଇଁ ଥାଇ। ତଦ୍ୱାରା ଆମେ ଅନେକ ଲୋକକେ, ପ୍ରଶାସନକେ ଜଣେଇଛୁଁ, ଅନେକ ନେତା ଗୁତାକେ ବି ଜଣେଇଛୁଁ, କେହି ନି ଶୁନି। ବଏଲେ ଏଟା ଦାଉଦପାଲିର ଜଣେ ରତିକାନ୍ତ ଭାଇକେ କହିକରି, ଆର୍ ତାକର ଅନୁଦାନକେ ହେଇକରି ବି ଜେସିବି ଫେସିବି ଟ୍ରାକ୍ଟର ଲଗେଇକରି ଏଥିରେ ମୁରୁମ୍ ପକା ହେଇଛେ। ଆଉ ରାସ୍ତା ବହୁତ ବଢ଼ିଆ ଇହାଦେ ଭଲିଆ ହେଇଛେ। ଆଉ ପ୍ରଶାସନକେ ବି ଅନୁରୋଧ ଏ ଯେ ଇ ରାସ୍ତା ଉପରେ କିଛି ପଇସା ଅନୁଦାନ ପକାଇକରି ରାସ୍ତା ଟିକେ ଭଲ୍ କଲେ ଗାଁ କି ଗୁଟେ ଗାଁଟେ ଡିପେଣ୍ଡ କରୁଛେ, ବହୁତ ବଢ଼ିଆ ହେତା।